ମାଛି। କେନ୍ତା ବୁଆ, ସେ ଟିଚର ତ ଇଟା ଦେଇକରି ଯାଇଛେ ରେ ବୁଆ, ହେଲେ ନାଇଁ ତ ବଜାବା ନା ରେ ବୁଆ, ନାଇଁ ତ କେନ୍ତା କରି କରମି ରେ ବୁଆ, ଛି, ମା, ଛି। ଇଟା ତ ମୋର୍ ମାକେ ଟିକେ ପଚରାସି ତାର ବୁଆ। ମା ଗୋ, ଇଟା କେନ୍ତା ହେବା ଗୋ? x square plus b square କେନ୍ତା ହେବା? ମତେ ଇହାଦେ ଦିମାଗ ଫେଲ୍ ନି କର, ମୁଇଁ ବିଜିରେ ଅଛେଁ। ବାପରେ, ବିଜିରେ ଅଛନ୍ ପରେ। କେନ୍ତା କରମି ରେ ବୁଆ ମା? ବାବା ଗୋ, ଇଟା ଟିକେ ମତେ ବତେଇ ଦିଅ ତ, x square plus b square କେନ୍ତା ହେବା ଯେ? ଆରେ, ମୁଇଁ ବିଜିରେ ଅଛେଁ ଇହାଦେ, ତୁଇ ଯା। ବାପରେ, ତମେ ତ ଟ୍ୱିଟର ଖେଲୁଛ ଗୋ, ଆର୍ ବିଜିରେ ଅଛ ପରେ। ଆରେ, ବଡ଼ ଲୋକ୍ କହେଲା କଥା କାଣା ନାଇଁ ମାନୁ କାଁ? ତୋର ଶିଷ୍ଟାଚାର ଜଣା ନାଇଁ କାଁ? ଯା, ଭାଗ। ବାପରେ, ମା, କେନ୍ତା କରମି ଯେ ବାବୁ ମା? x square plus b square ସୂତ୍ର ଛି, ମା, ମୋବାଇଲ ଟିକେ ଖେଲସି ତାର ବୁଆ। ଓହୋ, ବର୍ଷା ଗୋଟେ ବି ନେଲା ଟାଇମ୍ ନେ ଯିବ। ହ୍ୟାଲୋ, ନମସ୍ତେ। ଭାଉଜ, ନମସ୍କାର। ଆରେ ବାବୁ, ଜିତୁ କେନ୍ତା? ଦିଦି, ନମସ୍କାର। ଆରେ ପାଗଲ। ମୋବାଇଲ ତ। ଆଜ୍ଞା, ଆଜ୍ଞା, ନମସ୍କାର। ଆଜ୍ଞା, ନମସ୍କାର। ଦିମାଗ ବି ଖରାପ ହେଇଗଲା। ଆଜ୍ଞା, ନମସ୍କାର। ମୋବାଇଲ ଭିତରେ ରଖ। ଆଜ୍ଞା। ଠିକ୍ ଅଛି ବାବୁ, ଆଜି ଆମେ ଟିକେ ଇଂଲିଶ ପଢ଼ମା, ହେଲା? ହଏ। ହାଁ? ଇଂଲିଶ ପଢ଼ମା ଆଜି। ଏ ବୁଆ, ଇଟା a square plus b square ମୁଇଁ ନି ଜାନବାର୍ ଆଜ୍ଞା, ସେଦିନ କାଲି ଦେଇଥିଲେ ଯେ। ବାବା ତ 3 ଦିନ ହେଲାନ ରେ ବାବୁ, ଗୁଟେଟା ଶିଖ ଯେ ଶିଖି ନି ପାରବା ତାରା। ନି ତ ଜାନବାର୍ ନା ଆଜ୍ଞା, କେନ୍ତା କରୁଛ ଯେ, ନି ଜାନବାର୍ ଆଜ୍ଞା। ଦେଖ, କହି ଦଉଛେ ହେଲା। A square plus b square plus 2ab, ହେଲା? ଇଟା ଏତ୍କି ନି ବୁଝି ପାରବା, 3 ଦିନ ହେଲାନ ରେ ବାବୁ ତ। ନି ଜାନବାର୍ ଆଜ୍ଞା। ଦେଖ, ଠିକ୍ ଅଛେ, ଇଟା ବୁଝେଇ ଦେଇଛେଁ। ତୁଇ ଭଲ୍ କରି ଧ୍ୟାନ ଦେ, ହେଲା? ହଁ, ଠିକ୍ ଅଛେ। ଆର୍ ତୋର ମୋବାଇଲ ଖେଲା ବନ୍ଦ କର, ହେଲା? ହଁ, ଠିକ୍ ଅଛେ। ଆଜ୍ଞା, ନି ଜାନବାର୍ ଆଜ୍ଞା, ଟିକେ ଭଲ୍ କରି ବତେଇ ଦିଅ। ତୁମାର ମୁଡ୍ ଖରାପ କରିଦେଲ ନା। ନି ତ ଜାନବାର୍ ଆଜ୍ଞା। ଆରେ, ଠିକ୍ ଅଛେ, ଯେନ୍ଟା ଲେଖି ଦେଇଛେ ସେଟା ତ ପଢୁତା, ମୁଇଁ ଆସୁଛେ, ହେଲା? ବୁଝମି ହେଲା ତୋର କଥା। ହଁ, ଠିକ୍ ଅଛେ। ବସ୍, ଆର୍ ମୋବାଇଲ ଖେଲା ଖେଲି ବନ୍ଦ କର ତୁଇ। ହଁ, ଠିକ୍ ଅଛେ। ନାଟକ ଲୋକ। ଇଟା ନି ଜାନବାର୍, କାଁ କରମି ଇଟା ବୁଆ, ଛି। ମୋବାଇଲ ଟିକେ ଦେଖସି। ନା ତ ପୁରା ମୋବାଇଲ ଖେଲି ଖେଲି ବର୍ବାଦ ହେଇଗଲା ନା ବୋମା। ୟୁଟ୍ୟୁବ, ଫେସବୁକ, ବୁଆ, ଇନଷ୍ଟାଗ୍ରାମ ପରେ ବୁଆ, ଫଟୋ ଛାଡ଼ଲେ ଲାଇକ୍ ଆଉଛେ ରେ। ମାଗି ଦିଅ, ମାଗି ଦିଅ, ମାଗି ଦିଅ। ପାଠ ସାଠ ପଢ଼ବା ବୋଲି ଭାବିଥିଲି, ଇ ନାତି ବି ମୋବାଇଲ ଖେଲି ଖେଲି ଦିନ ବିତେଇ ଦେଉଛି। ବୁଆ, ଫେସବୁକ ଲାଇକ୍ ଆଉଛେ ରେ। ଚାଲ ବୁଢ଼ା, ଚାଲ। କଲେ କଲେ ଚାଲେ ବାବୁ, ଆମର ଦିନେ ବି ଆମେ ଚାଲୁଥିଲୁ, ଆମର ଦିନ ସରିଗଲା, ଆମେ ଦୌଡ଼ି ନି ପାରୁନୁ ଏବେ। ବୁଢ଼ା ରେ ତୁ, ଏ ବୁଢ଼ା। ଏ, ତମର ଦୁଇ ଲୋକର ଫଟୋ ଗୁଟେ ଛାଡ଼ିଦେମି ଗା ଫେସବୁକ ତି। ଛାଡ଼ିଦେମି। ଲାଗଲେ। ଏ ବୁଆ, ଆମ ବୁଆ ବି ଫୋନ ଖେଲୁଛେ। ଏ ମା, ଆମ ମା ବି ରେ ଫୋନ ଚଲଉଛେ ରେ। ଆମ ଦାଦା ବି ଫୋନ ଖେଲୁଛେ ଗା। ମୁଇଁ ବି ଫୋନ ଖେଲମି ବାବୁ। ଏ ଦାଦା, ମୁଇଁ ବି ଫୋନ ଖେଲମି। ନାଇଁ ରେ, ତୁଇ ଫୋନ ନାଇଁ ଖେଲବୁ, ତୁଇ ପାଠ ପଢ଼ବୁ, ପାଠ ପଢ଼ବୁ। ଫୋନ ଖେଲି କରି କିଏ ବଡ଼ ଲୋକ ଯେ? ପାଠ ପଢ଼ି କରି ବହୁତ ମହାପୁରୁଷ ମାନେ ହେଇଛନ୍। ମୋବାଇଲ ଖେଲି କରି କିଏ ପାଠ ବଡ଼ ଲୋକ ହେଇଛେ କେଁ? ସବୁ ଲୋକ ଦେଖୁଛ। ସବୁ ଲୋକ ଦେଖିଲେ ହସୁଛ। ଇ ନାତି ଗୁଟେ ବି ବହୁତ ପଢ଼ବା ବୋଲି ଭାବୁଥିଲି ଯେ ବହୁତ ଚୁଲବୁଲା, ସବକେ ଗାଳି ଦେଇ ପକଉଛେ। ନେ, ନେ। ଚାଲ ପାଠ ପଢ଼ମା। ମତେ ତୁଇ ଛାଟ କିଣି ବୋଲେ ମୁଇଁ ପଢ଼ମି ନି, ନି ପଢ଼ଲେ ତୋର ନାତି। ଭତ୍ତା ପଇସା ପାଇଲେ କିଣିଦେମି ଗା। ମାସକେ 200 ଟଙ୍କା ମିଲସି, 2 ମାସ ଟଙ୍କା ପାଇଲେ କିଣିଦେମି। ଚାଲ ପାଠ ପଢ଼ମା, ପାଠ ପଢ଼ମା, ଚାଲ। ହେନ୍ତା ହେଲେ ଠିକ୍ ଅଛେ। ପୁଲା ମତେ ସାର୍ଟ ପ୍ୟାଣ୍ଟ କିଣିଦେଲେ ପଢ଼ମି, ନି ହେଲେ ମୁଇଁ ନି ପଢ଼େ। ଆଲୋ ଫୋନ ଗୁଟେ ବି କିଣିଦେବ, ଫୋନ ଖେଲମି। ଫୋନ କିଣି ଦେମି ପାରେ, ତୁଇ ପାଠ ପଢ଼, ପାଠ ପଢ଼ିକରି ବଡ଼ ଲୋକ ହେବୁ। ହେନ୍ତା ହେଲେ ସେ ଫୋନ କିଣିଦେବୁ, ମୁଇଁ ଏନ୍ତି ଗେମ୍ ଖେଲମି ଲଡୁ କେଦି। ତୁଇ ପାଠ ପଢ଼, ପାଠ ପଢ଼ଲେ କିଣିଦେମି। ହଁ, ହେନ୍ତା ହେଲେ ମୁଇଁ ପଢ଼ମି। ମୁଇଁ ରାମାୟଣ ତମେ। ଚାଲ ବର୍ଣ୍ଣବୋଧ ପଢ଼, ମୁଇଁ ତୋତେ ସଫଳତାର କାହାଣୀ ଶୁଣାମି ପଢ଼ି ସାରଲେ। ଠିକ୍ ଅଛେ, ମୁଇଁ ବର୍ଣ୍ଣବୋଧ ପଢ଼ମି, ହେନ୍ତା ହେଲେ ମତେ ପଢ଼ି ସାରଲେ 10 ଟଙ୍କା ଦେବ। ନମସ୍କାର, ନମସ୍କାର। ଛାଟାବାଡ଼ି ପୁଲିସ କାଲ। ମୋର୍ ନାତି ଟିକେ ଚୁଲଚୁଲିଆ ଆଜ୍ଞା, ଖରାପ ନାଇଁ ଭାବବେ। ଇ ଟିକେ ସାଙ୍ଗମାନଙ୍କର ସାଙ୍ଗେ ସାଙ୍ଗ ହେଇକରି ଚୁଲଚୁଲିଆ ଖପି ଯାଇଛେ। ଗୋଟେ ଅଛି ତ ମୋବାଇଲ ନା ପୁରା ବିଗିଡ଼ି ଗଲା ନା। ୱା, ଫେସବୁକ ଆଜ୍ଞା, ଛାଡ଼ିଦେମି ଆମର ଫଟୋ। ଆଜ୍ଞା। ସେ ମୋବାଇଲ ବାହାର କଲୁ ତୁଇ? ସେ ଆଜ୍ଞା, ଇଟା ଟିକେ ଦେଖୁଥିଲି, ଫେସବୁକ୍ ଲାଇକ୍ କେନ୍ତା କରି ମାରସତ୍। ଆଜ୍ଞା, ଇଟା ତ ନି ଜାନବାର ଆଜ୍ଞା, କେନ୍ତା କରି କରମି ଯେ ବୁଆ? ବତେଇ ଦୁନ୍ ଆଜ୍ଞା, ଭଲ୍ କରି। ହଁ, ହଁ। ହଁ, ଇଟା ଥୁ ଆଜ୍ଞା। ତୋକେ ଏନ୍ତି କରି 3 ଦିନ କରି ବୁଝାଲି ନା, କେବେ ବୁଝବୁ ବୋ ତୁଇ? ଇ ତ ଜାନବାର ଆଜ୍ଞା, କେନ୍ତା କରମି ଯେ, ଭଲ୍ କରି ବୁଝେଇ ଦୁନ୍। କେତେ କରି ବୁଝାବି ରେ ବାବୁ? ଏତ୍କି ନି ଜାନଲୁ ବା, 3 ଦିନ ହେଇଗଲା ନା ତୋକେ। ବାବୁ, ଏତ୍କି ବୁଝାଲି ନା ତୁଇ ନି ବୁଝବା? ମାକେ କେନ୍ତା କରି ତୋର ବୁଆକେ ଶୋଷ ଲାଗଲା ବୋଲି ତୋର ମା ପାନି ନି ଦେଲା? ହଁ, ହେଟା କହେମି କେଁ? ବୁଆ, ହେଟା ଆଜ୍ଞା, ହେଟା ଆମ ବୁଆ ଆମ ମାକେ ହ୍ୱାଟ୍ସଆପ୍ ଥି ମେସେଜ କରୁଛେ, ପାଏନ୍ ଆନି ଦେ ବୋଲିକରି। ହେଥିର୍ ଲାଗି ତ। ହଁ, ଆଜ୍ଞା, ହେଥିର୍ ଲାଗି ପାଏନ୍ ନି ଦେଲା ଆମ ବୁଆକେ। ଆଚ୍ଛା, ମତଲବ ତୋର ବୁଆ ଖେଲୁଛେ ଲ୍ୟାପଟପ୍, ତୋର ମା ଖେଲୁଛେ ମୋବାଇଲ। ତାକରଟା ଦେଖି ଦେଖି ତୁଇ ଖେଲୁଛୁ ମୋବାଇଲ। ଓହୋ, ମତଲବ ତାକର ଅସର ତୋକେ ପଡୁଛେ। ଓଏ ଆଜ୍ଞା, କାଁ କରବ ଆଜ୍ଞା, ଟିକେ ଟିକେ ଖେଲସି ନା। ଓ, ଜୁହାର ବାବୁ, ମୁଇଁ ତୋକେ ପଢେ ପୁଢା ନି ପାରେ ନା, ତୋର ମୋବାଇଲ ଧର। ନାଇଁ ଆଜ୍ଞା। ରାତ ଦିନ ମୋବାଇଲ କୁଚକୁଚା। ଏ ବୁଆ ନାଇଁ ଆଜ୍ଞା। ପଢେ ପୁଢା। ବୁଆ ନାଇଁ ଆଜ୍ଞା। ଆମ ବୁଆକେ ନି କହେବେ ଆଜ୍ଞା, ପିଟବା ଆଜ୍ଞା। ଆମ ବୁଆକେ ନି କହେବେ ଆଜ୍ଞା। ଆଜ୍ଞା, ତମର ଛୁଆକେ ମୁଇଁ ପଢେ ପୁଢା ନି ପାରେ ଆଜ୍ଞା, ମୋର ଯେତେ ପଇସା ପତର ହଉଛେ ଦି ଦୁଆ ଦଉନ ଆଜ୍ଞା, ମୁଇଁ ପଢେ ପୁଢା ନି ପାରେ ଆଜ୍ଞା, ଜୁହାର ତମର ଛୁଆକେ। ଆରେ, କାଣା ହେଲା? ଇଥର ତ ତମର ସାଲାରୀ ବଢ଼େଇ ଦିନି। ସାଲାରୀ ବଢ଼ାଲେ କାଁ କରମି ଆଜ୍ଞା, ତମର ଛୁଆ ତ ମୋବାଇଲ ଥି ପଡ଼ିଛେ, ତମେ ଟିକେ ବି ଗାଇଡ ନି କରବ ସେ ଛୁଆକେ। ତମେ ଖେଲୁଛ ମୋ ଲ୍ୟାପଟପ୍, ତମର ଡେସ୍କ ଖେଲୁଛେ ମୋବାଇଲ। କାଣା କରମି ସାର୍, ଆରୁ ମୁଇଁ ନି ପଢେ ପୁଢା ପାରେ ଆଜ୍ଞା, ଜୁହାର। ତମର ପଇସା ପତର ଯେତେ ହଉଛେ ଦି ଦୁଆ ଦଉନ ଆଜ୍ଞା। କାଁ ବାବା, ଟିକେ ବୁଝାବୁଝି କର ଦୁଇ ଜଣକେ। ଯେତେବେଲେ ଦେଖୁଥିସି, ଇ ପୁଅ ବି ମୋବାଇଲ ଖେଲୁଥିସି, ଇ ବହ ବି ମୋବାଇଲ ଖେଲୁଥିସି। ମୋବାଇଲ ଖେଲି ଖେଲି ଦିନ ବିତେଇ ଦେସି। ଯାହା ପାଠ ପଢ଼ାଲେ ବି ସେ ମନେ ନାଇଁ ପକାବା। ତାର ସାଙ୍ଗେ ସାଙ୍ଗେ ଇ ଛୋଟ ନାତି ବି ମୋବାଇଲ ଖେଲି ବଢୁଛେ ଆଜ୍ଞା। ଅନଲାଇନ ସପିଂ ଡ୍ରେସ୍ ଘିନସି। ସେଥିର୍ ଲାଗି ପ୍ରଭାବ ପଡୁଛେ ମୋବାଇଲ। ବହୁତ ବଢ଼ିଆ ଆକ୍ଟିଂ। ମୁଇଁ ଏନ୍ତି ପଢ଼େ ବୋଲି ଜାନି। ପିଲା ଛୁଆର ନିଜର ଘର, ଆଉ ପହଲା ଅନୁଷ୍ଠାନର ଶିକ୍ଷକ ହଉଛନ୍ ମା ବାପା। ମା ବାପା ଯଦି ପିଲା ଛୁଆକେ ଭଲସେ ନି ପଢ଼ାବେ, ଭଲସେ ନି ଶିଖାବେ, ବୁଢ଼ା ସାଙ୍ଗେ ସାଙ୍ଗେ। ଏନ୍ତା ହିଁ ବେକାର ହେବେ। ବୁଢ଼ା କଥା ହଉଛେ। କାଣା କହେମି ମୁଇଁ ଆରୁ କହ। ହେଲା ଆଜ୍ଞା, ଆମେ ବୁଝି ନାଇଁ ପାରଲୁ, ଆଜନୁ ମାଫ କରିବେ ଆଉ ଆମର ଛୁଆକେ ପଢ଼ାବେ, ଆଉ ଆମେ ଏଇ ଷ୍ଟଡି ଉପରେ ଆମେ ସବୁବେଲେ ଆମର ଛୁଆକେ ଫୋକସ୍ ରଖମା। ଆଜ୍ଞା, ଲେକିନ୍ ମୋର୍ ସାଲାରୀ ଟିକେ ବଢ଼େଇ ଦେବେ ତ। ବଢ଼େଇ ଦେମା। ତ ସରିଲା ନା? ପବିତ୍ର, ଏଣ୍ଡ କର।